ହେଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ଭଲସେ ଥିବ, ଆମେ ବି ଭଲସେ ଅଛୁଁ। ତ ଏଇଟା ଆଜ୍ ଦିନ ଥିଲା ବୁଧବାର। ତ ଏଇନ ମୁଇଁ ସକାଲେ ନାସ୍ତା ନେବେ ତାର୍ ବାପା, 6 ବଜେ ଡ୍ୟୁଟି ଯିବେ, ତ ତାକର୍ ଲାଗି ଏଇଟା ନାସ୍ତା ବନାବା ଲାଗି ଆଲୁକେ ରାତିକା ସିଝେଇ ଦେଇଥିଲି। ତ ସେଟା ଏଇନ ଚତୁରେଇ ଦଉଛେଁ। ତାର୍ ବାପା ସିଆଡ଼େ ଜୁଇ ଜାଲୁଥିଲେ। ଏଇଟା ଚତୁରେଇ ଦେମି, ହେଲେ ଚତୁରେଇ ଚୁତୁରା କରି କାଟି କୁଟା ଦେମି। ତାମାନେ ସିଆଡ଼େ ରାନ୍ଧିବେ ଆଲୁ ଝୋଲ୍ ବେଲେ ମୁଇଁ ଏଦି ରୁଟିକେ ଚିଟକିମି, ରୁଟି ବସି ଅଣ୍ଟାକେ ଚିଟକିମି। ତ ଏଇଟା ଅଧା ତିହା ଚତୁରେଇ ଦେସି, ଫେର୍ ବାବୁ ଉଠି ଆସ୍ବେ, ଏନୁ ଅଧା ଚତୁରେଇ ଦେମି। ଆଉ ବାବୁ ଉଠିଗଲା ବେଲେ ଫେର୍ ଯାଏସିଁ ତାହାକେ ଶୁଏଇକି। ତାର୍ ବାଦ୍ ଇନ ଆଲୁ ଝୋଲ୍ କରବାର୍ ଲାଗି ଇନ କଢ଼େଇକେ ବସେଇ ଦେଇଥିଲେ। କଢ଼େଇ ଗରମ୍ ହେଲା ପରେ ଏଇଟା ତେଲ୍ ଟିକେ ଦେଇଦେବେ। ଇନ ପିଆଜ୍ ଟିକେ କାଟି ଦେଇଛନ୍। ପିଆଜ୍, ତେଲ୍ ତପଲେ ସୋର୍ଷ ଟିକେ ଦେଇଦେବେ। ସୋର୍ଷ ଫୁଟି ସାରବା ସେନୁ ଲେସୁନ୍ ପିଆଜ୍ କରି ଦେଇଦେବେ। ଆଉ ଶୁଖା ମିର୍ଚା ଦୁଇଟା ବି କୁଟିଥିଲେ। ଶୁଖା ମିର୍ଚାଟା ଲାଲ୍ ହେବା ସେନୁ ପିଆଜ୍କେ ଦେଇଦେବେ, ପିଆଜ୍କେ ଭାଜିଦେବେ। ଟିକେ ଲାଲିଆ ଲେଖେ ହେବା ହେଲେ ଇଟା ସୋୟାବିନ୍ ଆଲୁ ତରକାରୀ କରବାର୍ ଲାଗି ଇଟା ତରକାରୀ କରବେ ଆଉ ନେବେ। ତ ଇଟା ଭାଜିଦେଲେ ଦେଖ ପିଆଜ୍କେ, ସେନୁ ଇଟା ସୋୟାବିନ୍କେ ଦେଇ ଦଉଛନ୍, ସୋୟାବିନ୍କେ ଇଟା ଦେଇଦେବେ। ଆଉ ସୋୟାବିନ୍କେ ଟିକେ ଲାଲିଆ ଲେଖେ ଭାଜିଦେବେ, ସେନୁ ଆଲୁକେ ଦେଇଦେବେ। ଇଟା ସବୁଟାକେ ଆଘନୁ ଟିକେ ବୁତରେଇ ଦେଇଥିଲି ରାନ୍ଧବାର୍ ଆଘନୁ, ତ ଏଇଟା ବୁତରି ଯାଇଥିଲା। ତ ଏଇନ ଏଟାକେ ଭାଜି ଦଉଛନ୍ ସବୁଟାକେ ତେଲ୍ ଟିକେ, ସବୁଟା ଯେନ୍ତା ମିଶବା ତେଲ୍ଥି ହେନ୍ତା ଘାଟି ଦେଲେ ଏଇଟା। ଆଉ ସେନୁ ଭାଜିଦେବେ, ଟିକେ ଲାଲିଆ ହେବା ସେନୁ ଏଇଟା ଆଲୁକେ କାଟିକି ରଖା ହେଇଥିଲା, ସେଟାକେ ଏଇଥି ଦେଇଦେବେ, ଝପେଇ ଦେବେ। ଆଲୁକେ ଭଲସେ ଏଥି ଟିକେ ମିଶେଇ ଦେବେ। ସେନୁ ଯାହା ଗୁଣ୍ଡ ମସଲା ଦେବାର୍ କଥା ଦେବେ। ଇନ ହଲ୍ଦି ଟିକେ ଦେଇ ଦଉଛେଁ, ହଲ୍ଦି ଟିକେ, ରଙ୍ଗ୍ ଟିକେ ଆଉ ଜିରା ପାଉଡର୍। ଆଉ ଯାଣା ଦିଅ ନି ଦିଅ ମସଲା, ହେଲେ ହଲ୍ଦି ଟିକେ ଆଉ ରଙ୍ଗ୍ ଟିକେ ନି ଦେବ ହେଲେ ଯେନ୍ତା ହେଲେ ତୁନ୍ଟା ଭଲ୍ ଲାଗୁ କି ନି ଲାଗୁ, ଟିକେ ଭଲ୍ ଦିଶୁଥିବା ହେଲେ ଭଲ୍ ବି ଲାଗ୍ବା। ଆଉ ଭଲ୍ ବି ଲାଗୁଥିଲା। ହେଲେ ତୁନ୍ ରାନ୍ଧ୍ଲେ ଯେ ନୁନ୍କେ ଅଲଗା ରଖିଦେଇଥିଲି ବେଲେ ନୁନ୍କେ ହି ଭୁଲି ଯାଇଥିଲେ, ସେନୁ ପଛକା ନୁନ୍କେ ଲଗାଲେ। ତ ଇନ ଏଇଟା ହେଇ ଆଇଲାନ। ଆଉ ଇନ ମୁଇଁ ଅଟାକେ ଚିଟକିବାର୍ ଲାଗି ଏଇଟା ବଡ଼୍ କଢ଼େଇଥି ଏଇଟା ବାହାର୍ କରିଛେଁ। ଯେନ୍ଥି ଅଟା ଚିଟକିସିଁ ସେ ଷ୍ଟିଲ୍ର କଢ଼େଇ, ସେଟା କେନ ରଖିଦେଇଛେଁ ଯେ ନି ପାଇଲି ବେଲେ ଏଇଟା ବଡ଼୍ କଢ଼େଇକେ ବାହାର୍ କରିଦେଇଛେଁ। ଏଇଟା ସାଇଡ଼୍ରେ ମୋବାଇଲ୍ ଦେଖି ଦେଖି ଏଇଟା ମୁଇଁ ଚିଟକୁଥିଲି। ଏଇଟା ସବୁଟାକେ ଚିଟକି ଦେଲି। ଚିନି ଟିକେ ଦେଇଥିଲି, ଚିନି ଟିକେ ଦେଇକରି କଲେ ମତେ ଭଲ୍ ଲାଗ୍ସି। ତ ଚିନି ଟିକେ ଦେଇଛେଁ, ନୁନ୍ ଟିକେ, ଆଉ ସେଟା ଚିଟକି ଦେଲି ଭଲ୍ସେ କମ୍ସେ। ସେନୁ ଚିଟକି ସାରିଲି ଆଉ ସବୁଟା ଏଇଟା ଗୋଲ୍ ଗୋଲ୍ କରି କରି ରଖିଦେମି। ଥର୍ ଥର୍ କେତେ ବନାବ, ତାପରେ ନେବେ ଚାର୍ ପାଞ୍ଚଟା, ଫେର୍ ହେଦେ ବନାବ, ଫେର୍ ପଛାକେ କେତେ ବନାମି କହିଲି ଆଉ ସବୁ 20ଟା ଥରେ ଥିନ ବନେଇଦେଲି। ତାପରେ ଦୁଇଟା ଖାଏବେ ଆଉ ପାଞ୍ଚଟା ଧରିକରି ଯିବେ। ତ ଇନ ତାକର୍ଟା ଆଗ ପହେଲା ଦୁଇଟା ପହେଲା କରିଦେଲି, ସେନୁ ତାମାନେ ଖାଏଲେ, ଖାଉଥିଲେ। ଆଉ ଫେର୍ ତାପରେ ଯେତେଟା ନେବାର୍ କଥା ହେତେଟା ଫେର୍ ମୁଇଁ ସେକିଦେମି। ଆଉ ତାମାନେ ବ୍ରଶ୍ କରି ଯାଇଛନ୍, ଆଏଲେ ଖାଏବେ। ଇନ ଏଇଟା ସାଇଡ଼୍ ଆଡ଼େ ମୁଇଁ ବେଲୁଥିଲି, ବେଲି ବେଲି କରି ଏଇଟା ରୁଟିକେ ସେକି ଦଉଛେଁ। ରୁଟିଥି ଶୁଖା ରୁଟି ଭଲ୍ ନି ଲାଗେ, ତ ସେଥି ତେଲ୍ ଟିକେ ଦେଇକରି କରୁଛେଁ। କେହେନ ଶୁଖା ରୁଟି ମନ୍ ନି କରନ୍, ସଭେନ ତେଲ୍ ଦିଆ ରୁଟି ଖାଏସନ୍। ତ ସବୁଥି ମୁଇଁ ଏନ୍ତା ତେଲ୍ ଦେଇ ଦେଇ କରି ଏଇଟା ସବୁଟାକେ ସେକିଦେମି। ତ ଏଇଟା ପହେଲା ରୁଟିଟା ସେକି ଦେଇଛେଁ, ଦୁଇଟା ପହେଲା ତ ସେକିଦେମି, ଅଲଗେଇ ଦେମି। ସେନୁ ତାମାନେ ବ୍ରଶ୍ କରିକି ଆଏବେ ହେଲେ ଖାଏବେ। ଆଉ ଚିନି ଟିକେ ଦେବ ବେଲେ ଫୁଲେନି, ଫୁଲ୍ସି ବାକି ଫୁଲବାଟା ଯେ ଯେନ୍ତା ଚିନି ନି ଦେଇକରି ବନାଲେ ଯେନ୍ତା ଫୁଲ୍ସି ହେନ୍ତା ନି ଫୁଲେ। ଇଟା ଦେଖ, ଏନ୍ତା ଟିକେ ଟିକେ ଖାଲି ଫୁଲ୍ସି, ଆଉ ପୁରା ଭଲ୍ସେ ନି ଫୁଲେ। ତ ଏଇନ ସବୁଆଡ଼େ ଟିକେ ତେଲ୍ଟା ଭଲ୍ସେ ଲଗେଇଦେମି, ଆଉ ଦୁହି ଆଡ଼ୁ ଟିକେ ଲାଲ୍ ହେବା ତକ୍ ଏଇଟା ଏନ୍ତା ସେକିଦେମି, ଲାଲିଆ ହେବା ତକ୍। ଆଉ ଏଇଟା ହେଇଗଲା, ସେନୁ ଏଇଟା ଅଲଗେଇ ଦେମି। ହେନ୍ତା ହେନ୍ତା କରି ସବୁଟାକେ ଏନ୍ତା ସେକି ସୁକା ଦେମି। ସେନୁ ତାର୍ ବାପା ଏଇଟା ବ୍ରଶ୍ କରି କୁରା କରି ପଲେଇ ଆଇଥିଲେ ନ, ତାକୁ ଏଇନ ମୁଇଁ ଖାଇବାର୍କେ ଦେଇ ଦେଇଛେଁ ରୁଟି ଦୁଇଟା ଆଉ ତରକାରୀ ଟିକେ। ଆଉ ସେନୁ ତା ଏଇଟା ଖାଉଥିଲେ, ସେନୁ ତାକର୍ ଟିଫିନ୍ ଏଇଟା ଯୁଗୁରଉଛେଁ ମୁଇଁ। ଏଥି ଆର ଟିଫିନ୍ ଥି ତରକାରୀ ଭରି ଦେଇଛେଁ, ଆଉ ଏଥି ଏଇଟା ରୁଟି ଦେଇ ଦେଇଛେଁ। ଏଇଟା ଟିକେ ପୁଡ଼ି ଯାଇଥିଲା ପଛର୍ ରୁଟିଟା ଯେନ୍, ଏଇଟା ପହେଲା କରିଥିଲି। ପହେଲା ନାଇଁ, 3 ନମ୍ବର୍ କେତେ କରିଥିଲି, ତ ସେଟା ଇଦି ବେଲୁଥିଲି, ଟିକେ ଦେଖି ନି ପାରଲି ତ ପୋଡ଼ିଗଲା। ଏଇଟା ଆଉ ଗୁଟେ ସେକୁଥିଲି, ସେଟା ଉଲଚି କରି ଆନଲି। ଏଇଟା ତପୁଥାଏ ଆଉ ସେଟା ଧରି ନି ହଉଥାଏ, ତ ହେନ୍ତା କରିଦେଲି, ଏଇଟା ଭରିଦେମି ଆଉ ସେଟାକେ ହିଁ ଭରିଦେମି। ତ ଏଥି ଟିଫିନ୍ରଟା ଟିକେ ଲକ୍ ନି ହୁଏ ତ, ତାକର୍ ଟିଫିନ୍ଟା ଟିକେ ଭଲସେ ଲକ୍ ନି ହୁଏ ତ ଏଥି କାଗଜର ସେଟା ଠେକନା ଦେଇଛେଁ। ତ ଦୁହି ଫାଲେ ଏଇଟା ଟିକେ ମୋଟା କରି କରି ଏଇଟା କାଗଜଟାକେ ଦେଇକରି ଏନ୍ତା ଲଗେଇଦେଲେ ଲାଗିଯାଏସି। ଭଲ୍ ନ ଅଛେ ଟିଫିନ୍, ଫଟାଫଟି ହୋଇନି କି କିଛି ନି, ତ କାଁ କରି ପକାମୁ କହିକରି ଏଇଟା କାଗଜ ଟିକେ ଦେଇଦେଲେ ଟାଇଟ୍ ନି ହୁଏ, ବାକି ଏଇଟା କାଗଜ ଟିକେ ଦେଇଦେଲେ ଟାଇଟ୍ ହେଇଯିସି। ତ କାଁ କରି ଫିକ୍ବ, ଚଲିଯିସି ଏଇଟା ନ। ଏନ୍ତା କରି କୁରା କରି ତାକର୍ ଟିଫିନ୍ ଯୁଗୁଟେଇ ଦେଲି, ସେଟା ବାହାରି ଯାଇଛନ୍ କାମ୍ କରି। 6 ବଜି ଯାଇଥିଲା ନ, ଫିର୍ ବି କେତେ ଅନ୍ଧାର ଦିଶୁଛେ। ଆଜ୍ ବାଦଲ ବାଦଲ କରୁଛେ ବେଲେ ଆଉ ଟିକେ ଅନ୍ଧାର ଦିଶୁଛେ। ତ ଲାଇଟ୍ ଜାଲିଥିନି, ହେଲେ ବି ଅନ୍ଧାର ଦିଶୁଛେ। ମୋବାଇଲର ଲାଇଟ୍ ବଲ୍ ତ ଦଉନି ବାହାର। ଗଲା ବ୍ରଶ କରବା ଅଛି ନା ନାନୀ? ଆରେ, ଗୁଡ୍ ମର୍ଣ୍ଣିଂ କରି। Good morning. ଇନ ଏଇଟା ଦେଖୁନ୍, ଆମର୍ ବାରି ଆଡ଼େ ମାଖନ୍ ଶାଗ୍ ହେଇଥିଲା, ତ ଏଇଟା ମାଖନ୍ ଶାଗ୍‌କେ ଆନିକରି ଏଇଟା ଧୁଇ ଧୁଆ କରି ଭଲସେ ନଲକାନ ତସଲା ଥି ଧୁଇଲି ଭଲସେ, ଆଉ ପାଏନ୍‌କେ ନିଥରେ ଦେଇଥିଲି, ପାଏନ୍ ଟିକେ ନିଥରିଲା ବେଲେ ଏଟାକେ ସବୁଟାକେ ଗୁଛେ ଗୁଛା କରି ଏଟା ଛୋଟ୍ ଛୋଟ୍ କରି କାଟି ଦେଇଥିବି, କାଟିଦେଲି। ଆଉ ସକାଲେ ସୋୟାବିନ୍ ଆଲୁ ତରକାରୀ କରାହେଇଥିଲା, ହେଟା ଅଛେ, ଆଉ ପଖାଲ୍ ଭାତ୍ କରାହେଇଛେ, ଆଉ ଏଇଟା ମାଖନ୍ ଶାଗ୍ ଟିକେ ରାନ୍ଧିଦେମି। ମାଖନ୍ ଥାଇଥିଲେ ଆଉ ଟିକେ ଲଟର୍ ପଟର୍ ହେଇଥିତା, ତ ଏଇଟା ମାଖନ୍ ନି ଥାଇ ତ ବାଇଗନ୍ ଦୁଇଟା ଦେଇ ଦେଇଛେ, ବାଇଗନ୍ ଦୁଇଟା ଦେମି, ଆଉ ପାତଲଘଣ୍ଟା ଗୁଟେ ଦେଇଦେମି, ଆଉ ଲେସୁନ୍ ଲୁସୁନ୍ ଗୁଟେ ଦେଇଦେବା କରି ଏଇଟା ଭାଜିଦେମି। ମୋର୍ ମା ଏନ୍ତା ରାନ୍ଧସି, ମାଖନ୍ ସାଙ୍ଗେ ବାଇଗନ୍ ଦେଇଦେବା, ବାଇଗନ୍ ଆଉ ପାତଲଘଣ୍ଟା ନି ଦେଇକରି କଡି ଟିକେ ଦେଇଦେସି ତ ଭଲ୍ ଲାଗ୍ସି। ତ ଆଜ୍ ମୁଇଁ ହିଁ ଏନ୍ତା ରାନ୍ଧି ଦେଖ୍ମି। କଡି ଆମର୍ ନିନ କୁହି ରଖିଥିଲୁ ଯେ କୁହିଗଲା। କଡି ହେଣ୍ଡୁଆ ରଖିଥିଲୁ, ହେଟା ସବୁଟା କୁହି ଯାଉଛେ। କେନ୍ତା ରଖ୍ଲେ ଭଲ୍ ରହେସି ଯେ କେନ୍। ମୋର୍ ମା ତ ବରଷ୍ ବରଷ୍ ରଖିଥିସି, ହେଲେ କିଛି ନି ହୁଏ। ଆମେ ଦିନେ ଅଧେ ବି ରଖ୍ଲେ, ଏଥର ଘିନିଥିଲୁ ହେଣ୍ଡୁଆଟା, 8 ଦିନ୍ କେତେ ରହିଥିବା, କୁହିଗଲା। ଆଉ ଆମର୍ ଘରେ ଯାଇଥିଲି ବେଲେ କଡି ବି ଘିନିଥିଲି, ସେଟା ହିଁ ରଖିଥିଲି, ହେନ୍ତା ରହେଲା ଦିନେ ଅଧେ ଭଲ୍, ଆଉ ଫେର୍ କୁହିଗଲା। ଲୋକମାନେ କେନ୍ତା ବରଷ୍ ବରଷ୍ ରଖ୍ସନ୍ ଯେ ରହେସି ଯେ କିଏ ଜାନିଛେ। ଆମର୍ଟା ତ 8 ଦିନ୍ ରଖ୍ଲେ କୁହି ଯାଉଛେ କି ଆମେ ରଖି ନି ଜାନୁ ଯେ। ତ ଏନ ବାଇଗନ୍ ଦୁଇଟାକେ ଧୁଇ ଧୁଆ କରି ଏଇଟା କାଟି କୁଟା ଦେଲି, ସବୁଟାକେ କାଟିଦେମି। ଏଇଟା ତ ଥରେ ଧୁଇଛେ ଶାଗ୍‌କେ, ଆଉ ନି ଧୁଏ। ଆଉ ଏଇଟା ଫୁଲ୍ ବି ତିନ୍ ଚାରିଟା ହେଇଥିଲା, ତ ଏଇଟା ତାର୍ ଭିତରେ ଯେନ୍ ହଲ୍ଦିଆ ହଲ୍ଦିଆ ଥିସି, ସେଟାକେ ଅଲଗେଇ ଦଉଛେଁ। ଏଇଟା ଫୁଲ୍‌କେ ଏଇଟା ଚତରେଇ କରି ଏଥିନ ମିଶେଇଦେମି। ଆଉ କାଣା କି, ସେଟା ଚାଉଲ୍ ଗୁଣା ଦେଇଦେଲେ, ଚାଉଲ୍ ଗୁଣା ଯଦି ବୁତୁରେଇ ଥିତି ହେଲେ, ଏଇଟା ସେନ୍ତା ପିଠଉ ଥି ଏଇଟା ସେକି ଦେଇଥିତି। ସେନ ଏଇଟା ଶାଗ୍ ଖଡିବା ଲାଗି ଏଇଟା କଢ଼େଇ ବସେଇ ଦେଇଛେଁ। ଏଇଟା କଢ଼େଇ ବସେଇଦେଲି। ସେନୁ କଢ଼େଇଟା ଗରମ୍ ହେଲା ବେଲେ ତେଲ୍ ଟିକେ ଦେଇ ଦେଇଛେଁ। ତେଲ୍ ଗରମ୍ ହେଇ ସାରିଲା ସେନୁ ମିର୍ଚା ଦୁଇଟା, ଶୁଖା ମିର୍ଚା ଏଇଟା ଦେଇ ଦେଇଛେଁ। ସେଟା ଲାଲ୍ ହେଇଗଲା ବେଲେ ଏନ କାଟି କୁଟା କରି ଯେନ୍ ଆନିଥିଲି ଶାଗ୍‌କେ ଏଥି ଜପେଇ ଦେମି। ଆଉ କଢ଼େଇ ହେଇଯାଏସି ଜପ ଅନୁସାରେ, ତ ଘାଟି ନି ହୁଏ ତ ଇଟା ସବୁଟାକେ ଜପେଇ ଦେଲି। ଆଉ ସେନୁ ପଛକେ ଢାପି ଦେଇଥିମି। ଆଉ ଢାପି ଦେଲେ ଟିକେ କଅଁଲ୍ ହେବା ହେଲେ, ଟିକେ ଦବି ଯିବା ହେଲେ ସେନୁ ଆଉ ଟିକେ ଘାଟିମି ଆଉ ନୁନ୍‌କେ ଦେମି। ନୁନ୍‌କେ ପଛେ ଟିକେ ଦେମି, କେତେ ହେବା ଯେ କହେଲି ଆଉ କମ୍ ନେଇ ଦେଇଥାଇ ଆଗନୁ। ତ ଏନ ସବୁଟାକେ ଏନ୍ତା ଜାକି ଜାକି କରି ଜପେଇ ଦଉଛେଁ। ସବୁଟାକେ ଦେଇ ଦେମି। ଆଉ ବାଇଗନ୍ ଟିକେ କେନ୍ତା କଲା ଦିଶୁଛେ କହୁଥିନି, ଦେଖୁଥିନି। ତାର୍ ମଝିଟା, ସେଟା ପିଆଜ୍ କାଟିଥିଲି ତ ତାର୍ ଛାଲିଟା ଲଟକିଥିଲା, ହେଥି ଲାଗିଯାଇଥିଲା ତାର୍ ମଝିଥି। ଏଟା କଲା ଦିଶୁଥିଲା। ଏଟା ସବୁଟାକେ ଦେଇଦେଲି, ଏଟା ଖାପିଦେଲି ଟିକେ ତ ଦବି ଯିବା ହେଲେ। ଇଟା ଦେଖୁନ୍, ଦବି ଗଲା ଟିକେ। ସେନୁ ପଛେ ଆଉ ଟିକେ ଘାଟିଦେଲି, ଆଉ ନୁନ୍ ଟିକେ ଦେଇଦେଲି, ପାଏନ୍ ଟିକେ ବାହାରବା କହିଲି। ପାଏନ୍‌ଟା ସବୁ ନିଥରେ ଦେଇଥିଲି ତ ହେନ୍ତା ପାଏନ୍ ନି ବାହାରୁଥିଲା। ନୁନ୍ ଟିକେ ଦେଲେ ତାର୍ ପାଏନ୍ ଅଂଶଟା ବାହାରବା ବେଲେ ଏଇଟା ନୁନ୍ ଟିକେ ଦେଇ ଦଉଛେଁ। ଆଉ ଏଇଟା ଲେସୁନ୍ ପାଞ୍ଚ ଛଅଟା ଏଇଟା ଚତରେଇ ଦେଇଥିଲି। ଏଇଟା ଚତରେଇ କରି ଟିକେ ଏନ୍ତା ଚିଟକିଲା ଲେଖେ କରିଦେଇଥିଲି, ଆଉ ସେନୁ ଦେଇ ଦେଇଛେଁ, ଆଉ ଏନ୍ତା ଘାଟି ଦେମି। ଆଉ ପାତଲଘଟା ଗୁଟେ ହିଁ ଆନମି ଯେ କାଟି କୁଟା କରି ଏଥିନ ଦେଇ ଦେଇଥିମି ଆଉ ସିଝବା ତାର୍ ତାର୍। ତ ଟିକେ ଘାଟିଲି, ସେନୁ ଢାପି ଦିଆସିନି ଟିକେ, ସେନୁ ଗଲି ପାତରଘଣ୍ଟାକୁ ଟିକେ ଧୁଇ ଧୁଆ କରି ଆନଲି, ଛୋଟ୍ ଛୋଟ୍ କରି କାଟି ଦେଇଦେଲି, ଇଥି ଦେଇଦେଲି ଆଉ ଭଲସେ ଏଟା ମିଶେଇଦେଲି। ତ ଇଏ ବାଇଗନ୍ ସାଙ୍ଗେ ସାଙ୍ଗେ ଏଇଟା ହି ପାତରଘଣ୍ଟାଟା ହି ମିଶିଯିବା, ସିଝିଯିବା ସବୁଟା। ଏଇଟା ହୋଇ ଆଇଲାନ ଶାଗ୍ଟା। ତ ଏଇନ ଦେଖ, ଆମର୍ ମାଖନ୍ ଶାଗ୍ କେନ୍ତା କରେଇ ହେଇଥିଲା ଆଉ କେତେ ହେଇଗଲା ଯେ। ତ ଏଇନ ଆମର୍ ମାଖନ୍ ଶାଗ୍ ରେଡି ହେଇଗଲା, ଏଛେନ୍ ଉତରେଇ ଦେମି, ଏଇନ ସରଲା। ଏଇନ ଗାଧି ଗୁଧା କରି ପଲେଇ ଆଇଥିଲୁ, ଏଇନ ଭାତ ଖାଇବାର୍ ଲାଗି ବାହାର କରିଥିଲି, ମାଖନ୍ ଶାଗ୍ ଆଉ ତରକାରୀ। ଏଇନ ଆମର୍ ନନୀ ବି ଖାଉଛେ। ଆଜି ତ ଆଜିର ଭିଡିଓ ଏତ୍କି ଥିଲା, ଦେଖାମା ନେକ୍ସଟ ଭିଡିଓ ଥି। ରହୁଛେଁ, ବାଏ ବାଏ।